ସକାଲର୍ 5:30 ବଜେନୁ ଉଠିକରି ଗଧା ବୁଡ଼ା କରିକରି ତିନି ଶାଶ୍ ବହୂ ଆଉ ଛୁଆମାନେ କରି ପଲେଇ ଆଇଲୁ ବନ୍ଧକେ। କେନ୍ଜି କି ଦିଆ ହୁଲାମୁ, ଯେନ୍ତା କି ଆଜି ଏ କାର୍ତ୍ତିକ ପୂର୍ଣ୍ଣିମା। ତ ଦିଆ ହୁଲାବାର୍ ଆଗରୁ ପହେଲା ପୂଜା କରିଦଉ। ଆଉ ଜଣେ କମେଣ୍ଟ କରିକି ମତେ ପଚରିଥିଲେ, ଇଟା କାଏଁ ଯେନ୍ତା କରସନ୍ ବୋଲିକିରି। ତ ହେଟା ତ ମୁଇଁ ବି ନାଇଁ ଜାନି, ତ ଯିଏ ଯିଏ ଜାନିଛ କମେଣ୍ଟରେ କହିଦେବ। ଆଉ ଭିଡିଓଟା ଭଲ୍ ଲାଗ୍ବା ବେଲେ ଲାଇକ୍ଟେ ବି କରବାରଟା ନାଇଁ ଭୁଲବ, ବେଲେ ଲାଇକ୍ଟେ କରିଦେବ। ତ ଇଟା ମୋର୍ ଶାଶୁ ମା ଦେଖୁନ୍ କେନ୍ତା ମସ୍ତ ଘର୍ ଘର୍ ଲେଖେନ୍ ବନଉଛନ୍। ତାପରେ ଆମେ ଇନ ପୂଜା କର୍ମୁ, ଯେନ୍ତା ମୁଗଫଲି, ତାର୍ପରେ ଚନା, ଯେନ୍ଟା ବି ଆପଣମାନଙ୍କର୍ ପାଖେ ସେଟା ଥିବା ଦେବେ। ଆଉ ଏନ୍ତା ଦୀପ୍ଟେ ଜଲେଇକିରି ପୂଜାପୂଜି କରି ନେମୁ। ତାର୍ପରେ ଆମେ ଯିମୁ ଦିଆ ହୁଲାବାର୍କେ। ଆଉ ଆପଣମାନେ ଯାଇଥିଲ କି ନି ଯେ କହବ କମେଣ୍ଟ କରିକିରି। ଆମେ ନା ଗାଧି ଗୁଧା କରି ଯାଏସୁଁ, ହେଥିର୍ଲାଗି ଲେଟ୍ ହେଇଯାଏସି। ବାକି କାର୍ତ୍ତିକ ପୂର୍ଣ୍ଣିମା ଦିନ ଅନ୍ଧାରୁ ଯିବାର୍ କଥା, ଗାଁ ଗହଲି ମାନକେ କେନ୍ତା ଯାଏସନ୍ କି, ଇନ ବି ଯଉଛନ୍। ବାକି ଆମେ କାଣା କି କେବେ ବନ୍ଧକେ ଗାଧି ନାଇଁ ଯିବାର୍ ନା, ଆଉ ହେଦିନ ହେଲେ ରାତିନୁ ଯିବ, ମତେ ତ ଡର୍ ଲାଗ୍ସି ବୁଆ। ତ ଆମେ ଗାଧି ବୁଡ଼ି କରି ଯାଏସୁଁ। ତ ଦେଖୁନ୍, ପୂଜା ପାଠ୍ ସର୍ଲା, ତାପରେ ବନ୍ଧକେ ପଲେଇ ଆଇଲୁ। ଆଉ ଇନ ଓହ୍ଲାନୁ। ଆମର୍ ସାଙ୍ଗେ କାଣା ଘଟଣା ହେଲା ହେଟା କହିଦେସୁଁ। ଦେଖ, ଏନ୍ତା ଦିଆ ହୁଲଉଛୁଁ ନା, ତ ସେ ଛୁଆମାନଙ୍କୁ କହେଲୁ କି ଜଷ୍ଟ ଟିକେ ବାଗି ହେଲେ ଓହ୍ଲି ଦିଅ, ତାପରେ ନେଇଯିବ ବୋଲିକିରି। ସେମାନେ କେତେ ବଦତମିଜି କରୁଥିଲେ ନା, ନାଇଁ କହନ। ତ ଏଥିରେ ମା ବୁଆକେ ବି ଦୋଷ୍ ଦେଇ ନାଇଁ ପାରୁଁ, କାଏଁଯେ ନିଜର୍ ମା ବୁଆ କେଭେ ନାଇଁ ଚାହନ୍ ନିଜର୍ ଛୁଆଟା ଖରାପ୍ ହଉ ବୋଲିକିରି। ତାହାକେ ମୁଇଁ କହେଲି କି ମୁଇଁ ଭିଡିଓ କରୁଛେଁ, ଛାଡ଼ିଦେ, ଦେଖବୁ ବୋଇଲି ଯେ କାଁ ବୋଇଲା ଜାନିଛ କାଁ? ଛାଡ଼ିଦେବ ବୋଇଲା, ପୋଜ୍ ଦଉଥାଏ ମୁଇଁ ଭିଡିଓ କଲି ବେଲେ। ତ କାଣା ଖରାପ୍ ଲାଗଲା କହେମି କେଁ? ତାହାକେ ମୁଇଁ କହେଲି କି ଏ ବାବୁ, ଜଷ୍ଟ ଟିକେ ଯେଇଦେ ରେ ବାବୁ, ତାପରେ ନେଇଯିବୁ। ସେ କାଣା ନଉଥିଲା? ପଇସା ନଉଥିଲା, ଯେନ୍ ମୁଇଁ ପଇସା ରଖିଥିଲି। ତ ମତେ ବି ଭଲ୍ ଲାଗଲା, କାଏଁଯେ କି ସୋଜ୍ ଓହ୍ଲି ଯିବା, ପଡ଼ିଯିବା ପାଏନ୍ ନ, କେନ୍ଥି ଲାଗ୍ବା? ସେ ଛୁଆ ହେଲେ ନଉ, ତାହାକେ ମୁଇଁ କହେଲି କି ଜଷ୍ଟ ଯଉ ଦିଆଟା, ତାପରେ ତୁଇ ନେବୁ ବୋଲି। ସେ ଛୁଆ କେତେ ବଦତମିଜ୍ ଥିଲା ନା, ନାଇଁ କହନ। ସେ ବିଲକୁଲ୍ ବି କଥା ନାଇଁ ମାନୁଥେଇ ଆଉ ମୁହୁଁକେ ମୁହୁଁ ହଉଥିଲା। ତ ବହୁତ୍ ଟି ଖରାପ୍ ଲାଗଲା କି କାହାକେ ଦୋଷ୍ ଦେବ ନ, କାହାକେ ବି ଦୋଷ୍ ଦେଇ ନାଇଁ ହୁଏ। ମା ବୁଆକେ ବି କାଏଁ ବୋଲିକରି ଦୋଷ୍ ଦେବ? ମା ବୁଆ କେଭେ ନାଇଁ ଚାହନ୍ କି ଛୁଆ ମୋର୍ ଖରାପ୍ ହଉ ବୋଲିକିରି। ଛୁଆକେ ତ ଭଲ୍ ହି ଶିକ୍ଷା ଦେମା ନା। ତ ଛାଡ଼, ହେ କିନି। ଆମର୍ ପୂଜା ପାଠ୍ ସବୁ ସର୍ଲା, ତାପରେ ଚାଲ ଯିମା ଆର୍ ଗୁଟେ ମନ୍ଦିର୍ ନିକେ। ଆଉ ଦେଖୁନ୍, ଆମର୍ ଶିବ ମନ୍ଦିର୍, ଯେନ୍ଟା କି ଆମର୍ ଘରର ପାଖେ ଅଛି। ମନ୍ଦିର୍ ଯ ଆଏଲା ବେଲେ ତାଙ୍କୁ ଜରୁର୍ ପଇସା ଦେବ। ମନ୍ଦିର୍ ନ ଦିଅ କି ନାଇଁ ଦିଅ ପଇସା, ବାକି ବାହାରେ ଯେନ୍ ବସିଥିସନ୍ ନା, ଏମାନଙ୍କୁ ଜରୁର୍ ଦେବ। ଗୁଟେ ଖୁସି ଏଇଟା, ସେମାନେ ବି ଆଶ୍ କରସନ୍ କି ଆମକୁ ଦଉନ୍ ବୋଲିକିରି। ତାପରେ ଦେଖୁନ୍, ଏଇଟା ମନ୍ଦିର୍କେ ପଲେଇ ଆଇଲୁ। ଇ ମନ୍ଦିର୍ର ନାଁ ତ ଧରି ନାଇଁ ହୁଏ, ମୋର୍ ହଜବେଣ୍ଡର ନାଁ ଏ। ତ ଇଟା ପଛ୍ ସାଇଡ୍ ଏ, ଆଗ୍ ସାଇଡ୍ ବି ଅଛେ, ବାକି ଆମେ ପଛ୍ ସାଇଡ୍ ନୁ ଗଲୁ। ଏ ଦେଖିପାରବେ, ଦର୍ଶନ କରୁନ୍ ଆପଣମାନେ, ଆଉ କମେଣ୍ଟରେ ଲେଖିଦଉନ୍ ଜୟ, କାଣା କହ ତ ହେଟା, ଯେନ୍ଟା ବୁଝଲେ ଆପଣମାନେ। ତ ଇନା ପୂଜା ପାଠ୍ ସବୁ କଲୁଁ। ତାପରେ ନା, ଏନ୍ତା କାଣା କି ସଭାପତି ଘରଟେ ଅଛନ୍, ଯେନ୍ଟା କି ବଡ଼ମା ଘର୍, ଆମେ ହେନ୍କେ ଗଲୁ, ହେନ ବି ପୂଜା ପାଠ୍ କଲୁଁ, ଆପଣମାନଙ୍କୁ ଦେଖାମୁ ରହ। ଏନ୍ତା ସମସ୍ତେ ମିଶିକରି ପୂଜା ପାଠ୍ ୟା ଫିର୍ କେନ୍ ଜାଗାକେ ଯଉଛ ବେଲେ ଭଲ୍ ଲାଗ୍ସି ନି କହ? ଗ୍ୟାଦରିଂ ହେଲେ ଭଲ୍ ଲାଗ୍ସି କି ନି? ମତେ ଭଲ୍ ଲାଗ୍ସି, କାଏଁଯେ ଘରେ ସବୁବେଲେ ଏକ୍ଲା ଏକ୍ଲା ବାଗିରେ, ବାକି କେନ୍ ଆଡ଼କେ ଯଉଛ, ମିଶୁଛ, ମସ୍ତ କଥାବାର୍ତ୍ତା, ସବୁ ଜିନିଷ୍ ପୂଜା ସାଙ୍ଗେ ସାଙ୍ଗେ ତ ମସ୍ତି ବି ଦରକାର୍, ହେ କି ନି କହ? ତ ଦେଖୁନ୍, ସମସ୍ତିନେ ପୂଜା ପାଠ୍ କଥାବାର୍ତ୍ତା ହେଲୁଁ, ତାପରେ ପଲେଇ ଆଇଲୁ ଆମେ ଘରକେ। ସେଥିର ଭିଡିଓ ବି କିଛି ନାଇଁ କରିନ। ଆପଣମାନଙ୍କୁ ଭଲ୍ ଲାଗିଥିବା ଭିଡିଓଟା ବେଲେ ଲାଇକ୍ କରିଦେବେ। ଆଉ ଯେନ୍ତା କି କାଏଲ୍ ଗୁରୁବାର, ତ ସେଥି ବ୍ଲଗ୍ ବି ଆସିଯିବା। ଭାବୁଛେଁ ଆନି ରାତି ଛାଡ଼ିଦେମି ବୋଲିକିରି, ଦେଖ୍ମି କେନ୍ତା ହେବା ଯେ। କାଏଁଯେ କି ଦେଖ, ଭିଡିଓ ମାନେ ପୋଷ୍ଟ ନାଇଁ କରବା ନା, ରହି ରହି ଯାଏସି। ଆଉ ଇହାଛେନ୍ ତ ଦିନେ ଗଲା ପରେ ମସ୍ତ ଭିଡିଓ ମାନେ ଆସ୍ବା, ଫଟୋ ମାନେ ବି ପୋଷ୍ଟ ହେବା ମସ୍ତ ମସ୍ତଟା। ଆଉ ନାଇଁ କହେ, ଇହାଛେନ୍ କହିଦେମି ତ ମଜା ନାଇଁ ଲାଗେ। ତ ଆପଣମାନେ ଅପେକ୍ଷାରେ ଥିବେ, ହେଁ, ରହୁଛେଁ, ଟାଟା।